ଏଟା ବୈତ ଡିଜାଇନ ଆସବା। ବୈତ ତଲେ ବୈତ, ଉପରେ ଦେଖୁନ୍ ଦୀପ ଡିଜାଇନ ଅଛେ। ଯେନ୍ ବଡ଼ ବଡ଼ ଶାଢ଼ୀ ମାନକୁ ଆସେ ଏନ୍ତା ଡିଜାଇନ ଦେଇଛେ। ଏଟା ତ 5000 ନୁ କମ୍ ନାଇଁ ଥିବା। ନାଇଁ, ମାତ୍ର 3200 ରେ ଆସବା ଏଟା। ଏତ୍କି ଶସ୍ତାରେ? ଏକ ନମ୍ବର ଲାଗୁଛେ ଦେଖୁନ୍ ଶାଢ଼ୀଟା। ଏଟା ତ ଲାଇଟ୍ କଲର ଅଛି, ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଏଟା ତ 3000 ନୁ କମ୍ ନାଇଁ ଥିବା ଯେନ୍ ଆଞ୍ଚଲ। ନାଇଁ, ଏଟା ମାତ୍ର 2500 ରେ ଆସିଯିବା। ଏତ୍କି ଶସ୍ତା? ହଁ, ଶସ୍ତା। ଆମର ଚ୍ୟାନେଲର ନା, ଏଟା ଦେଖୁନ୍ କଲରଫୁଲ ଆଞ୍ଚଲ, କେନ୍ତା କଲର ଭରା ହେଇଛେ ଦେଖୁନ୍। ଏଟା ଦେଖୁନ୍, ବଡିଟା ଦେଖୁନ୍। ଏଟା ଡିଜାଇନର ଆଠ ଧଡ଼ି ହେ। ଡିଜାଇନର ବାଲା ଆଠ ଧଡ଼ି ବାଲା ଶାଢ଼ୀ। ଏଟା ଆସିଯିବା ମାତ୍ର କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍। ଏଟା ଚଉଡ଼ା ବର୍ଡର, ମାଛ ବର୍ଡର ଆସବା। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ଭାଇରାଲ ଡିଜାଇନ, ବହୁତ ପସନ୍ଦ କରୁଥିବା ବାଲା ଡିଜାଇନ ଏଟା। ଏଟା ଆସିଯିବା 5000। ଦେଖୁନ୍, ଲେକିନ୍ 7500 ଦେଖୁନ୍। ଏଟା ଗୋଟେ ନୂଆ ଡିଜାଇନରେ ସପ୍ତା ଅଛେ, ଷ୍ଟାର ସପ୍ତା। ବଡ଼ ଷ୍ଟାର ସପ୍ତା ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, କେଡ଼େ କେଡ଼େ ଷ୍ଟାର ସପ୍ତା, ଆପଣ ପାଖୁ ଦେଖିଲେ ଗୋଟେ ଅଲଗା ଲାଗବା, ଦୁରିଆନ ଦେଖିଲେ ଷ୍ଟାର ଭାଇ ଲାଗବା। ଦେଖୁନ୍, ପୁରା ଏଟା ସାଇନିଂ ବି ଆସୁଛି। ଜବରଦସ୍ତ ସାଇନିଂ ବି ଆଉଛେ, କେତେ ଏଟା ଆସିଯିବା ବର୍ଡରରେ। ବର୍ଡରରେ ଆସବା। ମାତ୍ର 4000 ଟଙ୍କାରେ ଦେଖୁନ୍ ପାଟ ଶାଢ଼ୀ। ଯେନ୍ଟା ନେଲେ 4000। ଯେନ୍ଟା ନେଲେ 4000। 4000 ଟଙ୍କା ଦେଖୁନ୍। ଆପଣ ସ୍କ୍ରିନଶଟ କରୁନ୍ ଆର୍ ଟିକ୍ ମାରିକି ପଠଉଛେ, ତାଙ୍କୁ ଜାନବାରେ ସୁବିଧା ହେବା ଦେଖୁନ୍। ଏଟାର ଦାମଟା କାଣା ରହେବା? ଇଟାର ଦାମ ହଉଛେ 1800। ମାତ୍ର? ମାତ୍ର 1800। 1800 ଟଙ୍କାରେ ଦେଖୁନ୍ ବେଙ୍ଗାଲୁରୁ ଟିସୁର କେନ୍ତା ଡିଜାଇନ ଦେଖୁନ୍। ଇଟା ବି ଗୁଟେ ଆସବା 1800। 1800, ଷ୍ଟୋନ ଗୁଟେ ଗୁଟେ କାମ ଫେରିଛେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ଥରେ ପହଞ୍ଚି ଗଲିନ ବିଚିତ୍ରା ନାନୀ ଘର ଦୁକାନକେ, ଯେନ୍ଟା କି ସମ୍ବଲପୁରରେ ଅଛେ। ତାଙ୍କର ତ ଜାଣିଥିବେ, ସମ୍ବଲପୁରନୁ ସବୁନୁ ଶସ୍ତା ସମ୍ବଲପୁରୀ ଶାଢ଼ୀ ଦୁକାନ ବେଲେ ଇଟା ହିଁ। ଆପଣମାନେ ଯଦି ବିହାଘରିଆ ଲାଗି ସମ୍ବଲପୁରୀ ଶାଢ଼ୀ ଖୋଜୁଛନ୍, ତାଙ୍କର ଦୁକାନକେ ଆସୁନ୍, ବହୁତ ଶସ୍ତା ଶସ୍ତା ଦାମରେ ଘିନିକରି ସମ୍ବଲପୁରୀ ଶାଢ଼ୀ ନେଇ ପାରବେ। ଆଉ ଗଲା ଭିଡିଓ ଆପଣମାନେ ଦେଖିଥିବେ, ତାଙ୍କରନୁ କେତେ ଶସ୍ତାର ଶାଢ଼ୀ ଛାଡ଼ିଥିଲେ, ଆପଣମାନେ ବହୁତ ପସନ୍ଦ କରିଥିଲେ, ବହୁତ ସାରା ଅର୍ଡର ବି କରିଥିଲେ, ଆଉ ବହୁତ ସାରା ଲୋକ୍ ଆସିରା ତାଙ୍କର ଦୁକାନରୁ ଘିନିକରି ନେଇଥିଲେ। ଆପଣମାନେ ବି ଆସିକି ତାଙ୍କର ଦୁକାନରୁ ଏନା ନେଇ ପାରବେ। ବିହାଘରିଆ ସ୍ପେଶାଲ ବହୁତ ଶସ୍ତା ଶସ୍ତା ଦାମରେ ଆପଣମାନେ ପାଇପାରବେ, ବହୁତ ଶସ୍ତାରେ ତାଙ୍କରନୁ ତ ମିଲସି, ଆପଣମାନେ ଜାନିଛନ୍। ତ ହେନ୍ତା ହିସାବରେ କଲେକ୍ସନ ଦେଖାବାର୍ ଲାଗି ଫେର୍ ପହଞ୍ଚିଲିନ। ତ ଆଜିର କେନ୍ତା କଲେକ୍ସନ ଅଛେ ସେଟା ଚାଲୁନ୍ ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ବିଚିତ୍ରା ହ୍ୟାଣ୍ଡଲୁମ୍ରୁ ଏକ୍ସକ୍ଲୁସିଭ କଲେକ୍ସନ ବିହାଘରିଆ ସ୍ପେଶାଲ। ଦେଖୁନ୍, ତାଙ୍କରନୁ କଲେକ୍ସନ ମାନେ ଦେଖୁନ୍, ଯେନ୍ ମାନେ ଆପଣମାନେ ଅର୍ଡର କରବାର୍ ଲାଗି ଚାହୁଁଛନ୍, କିଛି ଏନ୍ତା ହିସାବେ ଦେଖୁନ୍, ପାର୍ସଲ ମାନେ ପୁରା ଫ୍ଲିପକାର୍ଟ, ଆମାଜନରେ ଯେନ୍ତା ପ୍ୟାକିଂ ହେଇକିରି ଯାଏସି, ହେନ୍ତା ହିସାବରେ ପୁରା ପ୍ୟାକିଂ ହେଇକିରି ଆପଣଙ୍କର ଘର ଯାକେ ଏଟା ସବୁ ପହଞ୍ଚିବା। ଇଆଡ଼େ ଦେଖୁନ୍, ଡ୍ରେସ୍ ସେଟ୍ ମାନେ, ଡ୍ରେସ୍ ମାନେ ବି ଦେଖୁନ୍, ରେଡିମେଡ୍ ଡ୍ରେସ୍ ଦେଖୁନ୍, ଇଆଡ଼େ ଦେଖୁନ୍, ପାଟର କଲେକ୍ସନ, ଫୁଲ୍ ଟିସୁ, ପିଓର ପାଟ। ଇଆଡ଼େ ବି ଦେଖୁନ୍, ସବୁ ଇଆଡ଼େ ଦେଖୁନ୍, ଯେନ୍ ଶାଢ଼ୀ ମାନେ ଦେଖମା, ସବୁ ବାହାର କରି ରଖିଦେଇଛନ୍। ଆଉ ଇଆଡ଼େ ଦେଖୁନ୍ କଲେକ୍ସନ ମାନେ ବିହାଘରିଆର ଦେଖୁନ୍, A two Z ସବୁ ଡବା ଶାଢ଼ୀ ନେଇକରି କମ୍ ଦାମିକିଆ ଶାଢ଼ୀ, ସବୁ ପ୍ରକାର କଲେକ୍ସନ, ଏକ ସେ ଏକ କଲେକ୍ସନ ଆଭେଲେବଲ୍ ଅଛେ। ଆପଣମାନେ ଆସିକି ତାଙ୍କ ଦୁକାନ ନେଇ ପାରବେ। ତ ଯାଅ ତାଙ୍କ ପାରବା। ତ ନାନୀ, ଫେର୍ ସ୍ୱାଗତ ଆମର ଚ୍ୟାନେଲରେ। ଜୁହାର, ଜୟ ମା ସମଲେଇ। ମୋର୍ ନାଁ ବିଚିତ୍ରା ମେହେର ଆର୍ ଦୁକାନର ନାଁ ହଉଛେ ବିଚିତ୍ରା ହ୍ୟାଣ୍ଡଲୁମ୍। ଆଉ ଆମର୍ ଗାଁଟା ହଉଛେ ସମ୍ବଲପୁର ବଡ଼ ବଜାର, ସମଲେଇ ମନ୍ଦିର ପାଖେ। ସମ୍ବଲପୁର ବଡ଼ ବଜାର। ଯେନ୍ ମାନେ ବି ଆସୁଛନ୍, ଟିକେ କଲ୍ କରିକିରି ଆସବେ। ଆର୍ ସମ୍ବଲପୁର ହିଁ ଆମର୍ ଗାଁ ଏ। ଆର୍ ରେମଣ୍ଡାକେ ଯାଉଛନ୍ ଆଉ କହୁଛନ୍ ଆପଣଙ୍କର ଦୁକାନ କେନ୍ଟା? ଆମେ ନୁହୁଁ, ଆମେ ସମ୍ବଲପୁରରୁ ଆଉଁ। ଆମର ୟୁଟ୍ୟୁବ ଚ୍ୟାନେଲର ନାଁ ହେଲା ରେମଣ୍ଡା ଭିଲେଜ, ଆର୍ ତାଙ୍କର ଆଡ୍ରେସ ପ୍ରପର ହେଲା ସମ୍ବଲପୁର। ବହୁତ ଲୋକ କନଫ୍ୟୁଜ ହେଇକରି ରେମଣ୍ଡା ପହଞ୍ଚି ଯାଉଛନ୍ ଆଉ ତାରପରେ କଲ୍ କରୁଛନ୍ ଯେ ଆପଣଙ୍କର ଘର କେନ ଅଛେ ବୋଲି। ସେଥିଲାଗି ବୋଲେ ଆପଣମାନେ ପହଲା କଲ୍ କରିକରି ଆସୁନ୍ ଯେ ତାଙ୍କୁ ସୁବିଧା ହେବା। ତାଙ୍କର ପ୍ରପର ଆଡ୍ରେସ ହେଲା ସମ୍ବଲପୁର ସମଲେଇ ମନ୍ଦିର ପାଖେ ବଡ଼ ବଜାର ଯେନ୍ ଅଛେ। ଆପଣମାନେ ସମଲେଇ ମନ୍ଦିର ପହଞ୍ଚି ଗଲେ ତାଙ୍କୁ କଲ୍ କରବେ ଯେ। ଆର୍ ରେଲୱେ ଷ୍ଟେସନ, ରେଲୱେ ଟ୍ରେନନୁ ଯେନ୍ ମାନେ ଆସୁଛନ୍, ରେଲୱେ ଷ୍ଟେସନ ଆସିକରି କଲ୍ କରବେ। ହଁ। ମାତ୍ର 1 କିଲୋମିଟର ଅଛେ। 1 କିଲୋମିଟର ବି ନା ହୁଏ, ଯଦି ଆପଣମାନେ ଚାଲତେ ଲାଗବେ ବେଲେ ବି ଆସିକରି ଆପଣମାନେ ତାଙ୍କର ଦୁକାନକେ ପହଞ୍ଚି ପାରବେ। ବହୁତ ସୁବିଧା ରାସ୍ତା ଅଛେ। ଆର୍ ଯେନ୍ ମାନେ ବି କଲ୍ କରିକି ଆଇବେ, ନିଜେ ଯିବେ, ରିସିଭ କରିକି ଆନବେ, ତାଙ୍କର ଦୁକାନରୁ ଦେଖିକରି ନେଇ ପାରବେ। ଏଟା ତ ଯେନ୍ ମାନେ ଦୁକାନକେ ଆଇବେ, ଯେନ୍ ଅନଲାଇନ ମଗାଲେ ବି ପଠାସନ୍ ନା? ଅନଲାଇନ ମଗାଲେ ବି ଆମେ ଦେଖୁନ୍ ହେନ୍ତା ହିସାବେ ଆମେ ପଠାସୁଁ। ଦେଖୁନ୍। ଇଟା ଯିବା ସୁନ୍ଦରଗଡ଼, ହଁ। ଆଉ ଇଟା ଯିବା ପୁରୀ। ପୁରୀ ଯିବା। ଦେଖୁନ୍, ଇଟା ଇହାନି ଜଷ୍ଟ ଡିସ୍ପାଚ ହେବା। ଇଟା ଦେଖୁନ୍, ଇହାନି ଇଟା ଜଷ୍ଟ ପ୍ୟାକିଂ ହେଇଛେ, ଆଉ ବି ଶାଢ଼ୀ ମାନେ ପ୍ୟାକିଂ କରି ସବୁ ପଠେଇ ବି ଦେଲେନ। ଆପଣ ଅନଲାଇନ ଅର୍ଡର କରବା ପ୍ରୋସେସ ବତେଇ ଦଉଛେଁ। ଯେନ୍ ଶାଢ଼ୀ ଇହାନି ଆଗକେ ପସନ୍ଦ ଲାଗବା, ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠେଇକରି ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣଙ୍କୁ ଶାଢ଼ୀଟା 2ରୁ 3 ଦିନ ଭିତରେ ଆପଣଙ୍କର ଯେନ୍ ଥିଲେ ବି ଶାଢ଼ୀଟା ପହଞ୍ଚିଯିବା। ଏଟା ତ ହେଲା ଘିନବାର ପ୍ରୋସେସ। ତ ଆଜିକା କେନ୍ କେନ୍ ଭେରାଇଟି ଶାଢ଼ୀ ଦେଖମା? ଆଜି ଆମେ ଟିକେ କଟନ ଶାଢ଼ୀ ପହଲା ଫାର୍ଷ୍ଟ ଦେଖେଇଦେମା। ଭାଇରାଲ ଯେନ୍ଟା। ଆଗକେ, ହଁ, ଆଗକେ ଫେର୍ ଭଲ୍ ଭଲ୍ କଲେକ୍ସନ ମାନେ ଦେଖାମା। ସମ୍ବଲପୁରୀ କଲେକ୍ସନ ମାନେ ଦେଖମା। ଏଟା ଦେଖୁନ୍, ଏଟା ମାତ୍ର 300ରେ ଆସି ଯାଉଛେ। 300 ଟଙ୍କାରେ ଦେଖୁନ୍ କଟନ ଶାଢ଼ୀ। ସବୁ କଲର ବି ଆସିଯିବା। ହଁ, ଦେଖୁନ୍ କେତେ ବଢ଼ିଆ ଲାଗୁଛେ ଦେଖୁନ୍। ଇତାର ସବୁ କଲର ମାନେ ଆସବା, ଆର୍ ଯେତେ ପିସ୍ କହିଲେ ବି ଆମେ ଦେଇ ପାରମୁ। 100% କଟନ ଦେଖୁନ୍, ପୁରା ପିନ୍ଧବାର୍ ଲାଗି ବହୁତ ବଢ଼ିଆ ଲାଗବା। ଦେଖୁନ୍, ଯେତେ ପିସ୍ କହିଲେ ବି ତାର ମିଳିଯିବା ନା ଷ୍ଟକ୍? ଇଟା ହଁ, ସବୁ ଯେତେ ପିସ୍ କହିଲେ ବି ମିଳିଯିବା। ଇଟା ବେପାରୀ ମାନେ ଆସିକରି 50ଟା, 60ଟା ବି ନଉଛନ୍। ଦେଖୁନ୍, ବେପାରୀ ମାନଙ୍କର ଲାଗି ବି ମୋଷ୍ଟ welcome. ବିହାଘରିଆ ବେପାରୀ ମାନେ ବି ନଉଛନ୍, ଗୁଟେ ଯୋଡ଼େ ନେଲେ ବି ଆମେ ଦେମୁ। ଦେବେ। ଦେଖୁନ୍, ଯେନ୍ତା ମାତ୍ର 300ରେ ଆସିଯିବା। ମାତ୍ର 300 ଟଙ୍କାରେ ଦେଖୁନ୍। ଆଉ ଇଟା ଆସିଯିବା 700, ଇଟା ତାର ବ୍ଲାଉଜ ପିସ୍ ଆସବା। ଦେଖୁନ୍, 700। ଇଟାର ବି ସବୁ କଲର ମାନେ ଅଛେ ଆମର ପାଖେ। ଫୁଲ୍ ଟିସୁ ଲେଖା ଦେଇଛେ ଦେଖୁନ୍, ମାତ୍ର 700 ଟଙ୍କା ଲେଖା ଦେଖୁନ୍। ଏତ୍କି ଭାଇରାଲ ହେଇଛି ତାକର୍ନୁ, ଏତ୍କି ଡିଜାଇନ ଡିମାଣ୍ଡ ଯେ ପୁରେ ବି ନା। ଇଟା ସବୁ ବ୍ଲାଉଜ ପିସ୍ ଆସବା, ଇଥିରେ 700ରେ ଆସବା। ବ୍ଲାଉଜ ପିସ୍ ଥାଇକିରି 700 ଟଙ୍କାରେ, ଗୁଟେ ଖୁଲିକିରି ଦେଖେଇଦେମା। ହଁ। ଦେଖୁନ୍, 700 ଟଙ୍କାରେ ଦେଖୁନ୍, ଶାଢ଼ୀ ଟିକେ ଦେଖୁନ୍, କ୍ୱାଲିଟି ଖୁଜୁଥିବେ କାହିଁ ନା ପାନ୍, ଆଣ୍ଟିକ୍ ଡିଜାଇନ, ୟୁନିକ୍ ଡିଜାଇନ। ଇଟା ବି ଯେତେ ପିସ୍ କହେଲେ ବି ଆମେ ଦେଇ ପାରମୁ। ଯେତେ ପିସ୍ କହେଲେ ବି, ଅର୍ଡର କରବେ ବେଲେ ବି ଆପଣଙ୍କୁ ମିଲିଯିବା। ଦେଖୁନ୍, ମାତ୍ର 700 ଟଙ୍କା। ଅନଲାଇନ ପଠାସନ୍ କି ନାଇଁ ଇଟା? ହଁ, ଅନଲାଇନ ବି ପଠେଇ ଦେସୁଁ। ଅନଲାଇନ ବି ପଠେଇ ଦେସନ୍। ଦେଖୁନ୍, ଯାହାକୁ ଯେନ୍ ଇଟା ଦେଖୁନ୍, ଇଟା ବ୍ଲାଉଜ ପିସ୍ ଆସବା। ଇଟା ଇ କଫି କଲରଟା, ମେରୁନଟା, ଇଟା ବ୍ଲାଉଜ ପିସ୍ ଆସବା। ଦେଖୁନ୍। 700 ଟଙ୍କା କହେଲେ କି ସହଜ ନାଇଁ କରନ୍, ଦେଖୁନ୍। 500 ଟଙ୍କାରେ ବି ଅଛେ। 500ର ତ ସରିଗଲାନ, ଏବେ ଗୁଟେ ପିସ୍ ଅଛେ ଖାଲି, ଆମେ ଦେଖେଇ ଦଉଛୁ। ବାକି ଅର୍ଡର କଲେ ମିଲି ବି ଯିବା ପଛକେ। ହଁ। ଟେରାକୋଟାର ଡିଜାଇନ ହେଇଛେ, ଦେଖୁନ୍, ମାତ୍ର 500 ଟଙ୍କା। ଦେଖୁନ୍, ଗୁଟେ ବଡ଼ ଶାଢ଼ୀ ଲେଖେ। ଏଥିରେ ବ୍ଲାଉଜ ପିସ୍ ନାଇଁ ନା, 500ରେ। ଏଟା 700ରେ ବ୍ଲାଉଜ ପିସ୍ ଆସବା, 500ରେ ବ୍ଲାଉଜ ପିସ୍ ନା ଆସେ। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଦିଆ ନମ୍ବରରେ ପଠେଇକରି ଅର୍ଡର କରୁନ୍। ଶାଢ଼ୀ। ଇହାଦେ ଆମେ ସମ୍ବଲପୁରୀ ଅରିଜିନାଲ। ହଁ। ଆପଣ ଦେଖୁଛନ୍ ବିଚିତ୍ରା ହ୍ୟାଣ୍ଡଲୁମ୍ରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ବହୁତ କମ୍ ଦାମରେ ଆପଣ ଯଦି ଖୋଜୁଛନ୍, ଶସ୍ତା ଦାମରେ ଯେନ୍ ମାନେ ଖୋଜୁଛନ୍, ତାକର ଦୁକାନରେ ଦେଖୁନ୍। ଏଇଟା ହେଲା ଦେଖୁନ୍ ଆଁଚଲ, ତାର ବଡିଟା ଦେଖୁନ୍। ଏଇଟା ତ 3500 ନୁ କମ୍ ନାଇଁ ହେଇଥିବା ଯେନ୍ତା। ନାଇଁ, ଏଇଟା ମାତ୍ର 2800। 2800 ଟଙ୍କାରେ ଏତେ ସଫା ଶାଢ଼ୀ। 2800ରେ ଆସିଯିବା। ଏତେ ସଫା ଦିଶୁଛେ ଦେଖୁନ୍, 2800 ଟଙ୍କା ମାତ୍ର। ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍ ଶାଢ଼ୀଟା। ଏଇଟା ତ ଲାଇଟ୍ କଲରରେ ଅଛେ, ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଏଇଟା ତ 3000 ନୁ କମ୍ ନାଇଁ ହେଇଥିବା ଯେନ୍ ଆଁଚଲ। ନାଇଁ, ଏଇଟା ମାତ୍ର 2500ରେ ଆସିଯିବା। ଏତ୍କି ଶସ୍ତା? ହଁ, ଶସ୍ତାରୁ ବି ଶସ୍ତା ଦାମରେ ପାଇଯିବେ। ହୋଲସେଲରୁ ବି ଶସ୍ତା ଦାମ। ଦେଖୁନ୍, 2500 ଟଙ୍କାର ଶାଢ଼ୀ ଟିକେ ଦେଖୁନ୍। ଏକ ନମ୍ବର ଶାଢ଼ୀ ମାନେ ଦେଖୁନ୍, ଏଇଟା ବି ଦେଖୁନ୍, ବଡ଼ ଶାଢ଼ୀର ଲେଖା ଆଁଚଲ ଦେଇଛେ। ଆର୍ ବଡି ଆର୍ ତାର ବଡି ବି ବଢ଼ିଆ, ଏଟା ଚଉଡ଼ା ବର୍ଡରରେ ଆସବା। ବଡ଼ ଶାଢ଼ୀ 3500, 4000 ଟଙ୍କା ଶାଢ଼ୀ। କେତେ ସଫା ବି ହେଇଛେ ନା, ଏଇଟା ମାତ୍ର 2700ରେ ଆସିଯିବା। 2700 ଟଙ୍କା ଦେଖୁନ୍, ବିଶ୍ୱାସ ନାଇଁ ଲାଗେ। ଦେଖୁନ୍ କେତେ ଶସ୍ତାରେ ଦେଖୁନ୍, ତାକର ଦୁକାନରେ ଆପଣ ମାନେ ବିହାଘରିଆ ଲାଗି ଘିନବାର୍ ଲାଗି ଚାହୁଁଛନ୍। ରାମା ଗ୍ରୀନ କଲର ଦେଖୁନ୍, ବ୍ଲୁ ଧଡ଼ି ଆଁଚଲ, ରାମା ଗ୍ରୀନ କଲରରେ ବହୁତ ପସନ୍ଦ ଦିଶୁଛି। ଏଇଟା ହେଲା ଆଁଚଲ। ଆର୍ ବଡି ଦେଖୁନ୍, ପୁରା କ୍ୱାଲିଟି ବାଲା ଦେଖୁନ୍, ପୁରା ସଫା କାମ ହେଇଛେ ଦେଖୁନ୍। ଏଟା ରାମା ଗ୍ରୀନ କଲରରେ ଆସିଯିବା, ବ୍ଲୁ ବର୍ଡର। କେତେ ବଢ଼ିଆ ଲାଗୁଛେ, କେତେ ସୁନ୍ଦର ଲାଗୁଛେ। ଏଟା ଆସିଯିବା ମାତ୍ର 2600ରେ ଆସିଯିବା। 2600 ଟଙ୍କା ଦେଖୁନ୍, 3000, 4000 ବେଲେ ବି କିଏ ସତ୍ ନାଇଁ କର। ହେଲେ ଦେଖୁନ୍, 2600 ଟଙ୍କା, ତାର୍ ନୁ ବି ଶସ୍ତା। ଏଇଟା ହେଲା ଦେଖୁନ୍ ଆଁଚଲ। ଆର୍ କପଡ଼ା ମାନେ ବି ବହୁତ ପାଲିଶ ଅଛେ, 120 ନମ୍ବର ସୂତାରେ ଏଟା ତିଆରି ହେଇଛେ, ଫାଇନ ସୂତା। ଫାଇନ ସୂତା ଦେଖୁନ୍। ସମ୍ବଲପୁରୀର ଯେନ୍ଟା ଏକ ନମ୍ବର କ୍ୱାଲିଟି ଦେଖୁନ୍, ଏଟା ବି ରାମା ଗ୍ରୀନ, ବ୍ଲୁ ଧଡ଼ି ଆଁଚଲ, ଲାଇଟ୍ କଲର ବର୍ଡର ଗୁଟେ ଗୁଟେ ଅଛେ। ଏଟା ହେଲା ଦେଖୁନ୍ ଆଁଚଲ। ଆର୍ ତାର୍ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ। ଇଟା ଆସିଯିବା 2900ରେ ଆସିଯିବା। 2900 ଟଙ୍କାରେ। ମିଲନ ସପ୍ତା ବି ଆସି ଯାଉଛେ। ବହୁତ ବଢ଼ିଆ ଲାଗୁଛେ କ୍ୱାଲିଟି, ମିଲନ ସପ୍ତାରେ ବି ଆସି ଯାଉଛେ। ତାରପରେ ଦେଖୁନ୍ ଇଟା। ଆମେ କିଛିଟା ବଛା ବଛା କଲେକ୍ସନ ଦେଖେଇ ଦଉଛୁ, ଆଉ ବି ଅଛେ। ଲେକିନ୍ ଦୁକାନକେ ଆବାର ପଡ଼ବା। ଦୁକାନକେ ଆସୁନ୍, ସବୁ ଦେଖି ପାରବେ। ଆପଣଙ୍କୁ ଗୁଟେ ଖାଲି ଆଇଡିଆ। ବାଛି କରି ନେଇ ବି ପାରବେ। ଏନ୍ତା ମିଲସି ବୋଲେ। ଇଟା ଆସିଯିବା ମାତ୍ର 2700ରେ ଆସିଯିବା। ଏର୍ କି ବଡ଼ ଡିଜାଇନ ବି 2700? ହଁ, 2700ରେ ଆସିଯିବା, ସବୁ ଯୁଡ଼ା ଯୁଡ଼ା ବି ଆସିଯିବା। ଯୁଡ଼ା ଯୁଡ଼ା ବେଲେ ବି ମିଲିବା। ଦେଖୁନ୍, ବିହା ବରପନ ଲାଗି ଯେନ୍ ମାନେ ଖୋଜୁଛନ୍, ଯୁଡ଼ା ଯଦି ନଉଛନ୍ ବେଲେ ବି ମିଲିଯିବା। ଏଟା ହେଲା ଦେଖୁନ୍ ଆଁଚଲ। ଦେବାର ଥିବା ଲାଗି ବହୁତ ସୁବିଧା ବି ହେବା। ଆଉ ବଡିରେ ଦେଖୁନ୍, ଦେବାର ଥିବା ଲାଗି ବହୁତ ସୁବିଧା ଆପଣଙ୍କର। ଇଟା ଆସିଯିବା ମାତ୍ର 2400ରେ ଆସିଯିବା। ଅରେଞ୍ଜ କଲର ଦେଖୁନ୍, 2400 ଟଙ୍କା କହେଲେ କେ ସତ୍ ନାଇଁ କରନ୍, ଲେକିନ୍ ମାତ୍ର 2400ରେ ଆସିଯିବା। ରିଏଲ ହେ, ଆପଣ ମାନେ ଅନଲାଇନ ଅର୍ଡର କରୁନ୍ କି ତାକର ଦୁକାନକେ ଆସୁନ୍, 2400 ଟଙ୍କା ଶାଢ଼ୀ ଟିକେ ଦେଖୁନ୍। ଏଟା ବୋଇତ ଡିଜାଇନରେ ଆସବା। ବୋଇତ ତଲେ ବୋଇତ, ଉପରେ ଦେଖୁନ୍ ଦୀପ ଡିଜାଇନଟେ ଅଛେ। ଯେନ୍ ବଡ଼ ବଡ଼ ଶାଢ଼ୀ ମାନକୁ ଆସି ଏନ୍ତା ଡିଜାଇନ ଦେଇଛେ, ଏଟା ତ 5000 ନୁ କମ୍ ନାଇଁ ହେଇଥିବା। ନାଇଁ, ମାତ୍ର 3200ରେ ଆସବା ଏଟା। ଏତ୍କି ଶସ୍ତାରେ? ଶସ୍ତା। ବହୁତ ଶସ୍ତା। ବୋଇତରେ ଅଛେ, ତଲେ ବୋଇତ ଅଛେ, ଉପରେ ଦୀପ ଅଛେ, ବ୍ଲାଉଜ ପିସ୍ ନାଇଁ ନ। ଦେଖୁନ୍। ମାତ୍ର 3200ରେ ଆସିଯିବା। କହେଲେ ବି ସତ୍ ନାଇଁ କରନ୍, 3200 ଟଙ୍କା ଦେଖୁନ୍, ବୋଇତ ବାଲା ଶାଢ଼ୀ। ଇଟା ତାର ଆର୍ ଗୁଟେ କଲର, ପିଙ୍କ କଲର ଅଛେ। ଇଟା ବି ହେଇ 3200ରେ ଆସବା। 3200ରେ ଆସିବା। ଦେଖୁନ୍, କଲରଫୁଲ ଶାଢ଼ୀ କେତେ କ୍ୱାଲିଟି ଦେଇଛେ ଦେଖୁନ୍। ଏଇଟା ତ ଇହାନି ଚାଲିଛେ ଟ୍ରେଣ୍ଡିଂରେ ଦେଖୁନ୍, ପେପର ବର୍ଡର ଥାନ୍ ଦେଖୁନ୍, 3D ମଡେଲରେ ଅଛେ। ଏଇଟା ହେଲା ଦେଖୁନ୍ ଆଁଚଲ। ଏଟାର ବ୍ଲାଉଜ ପିସ୍ ବି ଆସିଯିବା। ଆଉ ବଡି ଦେଖୁନ୍, ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍, ବହୁତ ବଢ଼ିଆ କ୍ୱାଲିଟି ଦିଶୁଛେ। ବହୁତ ବଢ଼ିଆ ଲାଗୁଛେ, କଲର କମ୍ବିନେସନ ଅଫିସିଆଲ କଲରରେ ଅଛେ। ଅଫିସିଆଲ ପୁରା। ଇଟା ଆସିଯିବା 3600ରେ ଆସିଯିବା। 3600 ଟଙ୍କା ଦେଖୁନ୍, ଜବରଦସ୍ତ କ୍ୱାଲିଟି ପୁରା। ଇଟା ତାର ଆର୍ ଗୁଟେ କଲର। ଯାହାକେ ଯେନ୍ କଲର ପସନ୍ଦ ଲାଗବା, ସ୍କ୍ରିନଶଟ କରୁନ୍, ଟିକ୍ ମାରି। ଟିକେ ଜଷ୍ଟ ଟିକେ ଖାଲି କଲର ଅଲଗା ଅଛେ, ଡିଜାଇନଟା ସେମ୍ ଅଛେ। ଇଟା ବି ହେଇ 3600ରେ ଆସିଯିବା। 3600 ଟଙ୍କାରେ ଆସିଯିବା। ଆପଣ ମାନେ ଯଦି ସବୁ ଅଫିସିଆଲ ଡିଜାଇନ ମାନେ ଅଛେ। ଆଉ ଆପଣଙ୍କୁ ଫେର୍ କହିଦେବାର୍ ଲାଗି ଚାହୁଁଛୁ, ସମ୍ବଲପୁରରେ ତାକର ଦୁକାନ ଯଦି ଘିନି ଆଉଛନ୍, କଲ୍ କରିକରି ଆଇବେ ବେଲେ ଆପଣଙ୍କୁ ପୁରା ସୁବିଧାରେ ଦେଇପାରବେ। ଆପଣଙ୍କୁ ବହୁତ ଲୋକ ଡାକିକରି ବି ନେଇଯିବାର ଚାନ୍ସ ଅଛେ, ସେଥିଲାଗି ବୋଲେ ଆପଣଙ୍କୁ କହିଦିଆ ହଉଛେ, ଯେନ୍ ମାନେ ବି ଆଉଛନ୍ କଲ୍ କରିବେ ଯେ ସୁବିଧା ହେବା। ଦେଖୁନ୍, ଏଟା ବ୍ଲାକରେ ଅରେଞ୍ଜ, ଧଡ଼ି କମ୍ ଅଛେ, ଟେରାକୋଟା ଡିଜାଇନରେ ଅଛେ, ଇଟା ଆସିଯିବା 3700ରେ ଆସିଯିବା। 3700 ଟଙ୍କାରେ ମାତ୍ର ଏଟା ଆସିଯିବା। ଦେଖୁନ୍, ଜବରଦସ୍ତ କ୍ୱାଲିଟିର ଶାଢ଼ୀ। ତାରପରେ ଦେଖୁନ୍ ଏଟା। ଇଟା ବି ବହୁତଟେ ଚାଲିଛେ। ଇଟା ପୁରା ନୂଆ, ପହଲା ଦେଖୁଛେଁ ଦେଖୁନ୍। ହଁ। ଏଟା ଆଞ୍ଚଲ ଜନା ଯାଉଛେ, ଏଟା 6-7 ହଜାର ଟଙ୍କା ଶାଢ଼ୀ ବାଇ। ନାଇଁ, ମାତ୍ର 4000ରେ ଆସବା। ଜନା ଯାଉଛେ ଦେଖୁନ୍, କେତେ ହେଭି କାମ ଅଛେ, ମାତ୍ର 4000 ଟଙ୍କା ଦେଖୁନ୍। ଏଠି ଯଦି ଧଡ଼ି ଡବଲ ଡବଲ ମୟୂରରେ ଆସି ଯାଉଛେ। ଏଟା ଯଦି ଧଡ଼ି କାମ ହେଇଯିବା, 8000 ଉପରେ ହେଇଯିବା। ଦେଖୁନ୍, ପୁରା ମାତ୍ର 4000ରେ ଆସିଯିବା। ଲେକିନ୍ ପ୍ରାଇସ୍ ଦେଖୁନ୍, ପୁରା ଶସ୍ତା, 4000 ଟଙ୍କା। ଦେଖୁନ୍, ନୂଆ ଡିଜାଇନ ଦେଖୁନ୍, ସେ ହିଁ ପସନ୍ଦ ଲାଗବା। ଦେଖୁନ୍ ଡିଜାଇନ। ଏଇଟା ତ ଦେଖୁନ୍, ପରଭା ଡିଜାଇନ, ଏହାନି ସେ ଏଇ କଲର ମାନେ ବହୁତ ଭାଇରାଲ ହଉଛି, ଯାହା ହେଲେ ଆନଲେ ବି ପୁରବାର ନାଇଁ। ଏଇଟା ଦେଖୁନ୍ ଆଞ୍ଚଲ। ଇତାର ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ବି ଆସିଯିବା। କ୍ୱାଲିଟି ବାଲା ଶାଢ଼ୀ। ଆସିଯିବା, ଦେଖୁନ୍, କେତେ ସାଇନିଂ ବି ଆସୁଛେ। ପାଟ ବାଇ ସାଇନିଂ ହଉଛେ। ଇଟା ଆସିଯିବା 4500 ରେ ଆସିଯିବା। ମାତ୍ର 4500 ଟଙ୍କାରେ ଦେଖୁନ୍, ପରଭା ଡିଜାଇନର ଗୋଲ୍ଡେନ ସୂତା ବାଲା ପୁରା ସୁନା ଶାଢ଼ୀ ବାଇ ଦିଶୁଛେ। ଇଟା ବିଚିତ୍ରାପୁରୀ ଡବଲ ବର୍ଡର, ଲାଇଟ କଲର। ମାଛ ଧଡ଼ି ଦେଖୁନ୍ ବିଚିତ୍ରାପୁରୀ। ଏକ ନମ୍ବର ବିଚିତ୍ରାପୁରୀ କଲର ବେଲେ ପହଲା ସର୍ସି। ଦେଖୁନ୍, ଇଟା ହେଲା ଆଁଚଲ। ଆର ଏଟା ଦେଖୁନ୍, ଧଡ଼ି କମ୍ ବି ହେଇଛେ, ଦେଖୁନ୍ କେତେ ବଢ଼ିଆ ଦିଶୁଛେ, ଦେଖୁନ୍ ଧଡ଼ି। କେନ୍ସି ଥି କଲା ନାଇନ, ବିହାରେ ବି ପିନ୍ଧଲେ ବଢ଼ିଆ ଲାଗ୍ବା। ବଢ଼ିଆ ଲାଗ୍ବା। ପୂଜା ପାଠ କଲେ ବି କି ବିହା କଲେ ବି ଇଟା ଶୁଭ ଏ। ଇଟା ଆସିଯିବା 5300 ରେ ଆସିଯିବା। 5300 ଟଙ୍କା ଦେଖୁନ୍ ବିଚିତ୍ରାପୁରୀ। ଇଟା ଟିକେ ବହୁତ ଦିନ ହେଲା ନା ଦେଖାବାର, ଇଟା ବି ଆମେ ଯେତେଟା ଆନଲେ ବି ନାଇଁ ପୁରେ। ଭିଡିଓ ଖାଲି ଦେଖାବାର ବେଲେ ଲାଗ୍ସି, ପହଲା ବୁକିଂ ହେସି। ହଁ, ଭିଡିଓରେ ନା ଦେଖାଲେ ବି ଆସିକରି ଯେନ୍ ମାନେ ଦୁକାନ କେ ଆଉଛନ୍ ନେଇ ଯାଏସନ୍। ଇଟା ହେଲା ଆଁଚଲ ଆର ବଡିଟା ଦେଖୁନ୍। ଇଟା ଆସିଯିବା 3800 ରେ ଆସିଯିବା, ହେଟାର ସବୁ କଲର ବି ଆସବା। ସବୁ କଲର ଇଟାର ଆସିଯିବା। ଇଟା ଦେଖୁନ୍, ଡବଲ ବର୍ଡର ରେ ବୋଇତ ଡିଜାଇନ। ଡବଲ ବର୍ଡର ରେ ବୋଇତ ଡିଜାଇନ। ଗଲା ବର୍ଷ ଏତ୍କି ଇଟା ଡିମାଣ୍ଡ ଥିଲା ଯେ ପୁରୁ ନାଇଁ ଥାଇ। ଇଟା ତ 6000 ନୁ କମ୍ ନାଇଁ ହେଇଥିବା ଯେନ୍ତା ଦିଶୁଛେ। ନାଇଁ, ଇଟା ମାତ୍ର 4000। ବୋଇତ ଡିଜାଇନ। ଡବଲ ଧଡ଼ିରେ, ଡବଲ ଧଡ଼ିରେ ବୋଇତ ଡିଜାଇନ ମାତ୍ର 4000। ଦେଖୁନ୍, ବିଶ୍ୱାସ ନାଇଁ ଲାଗେ, ଦେଖୁନ୍, ବୋଇତ ଡିଜାଇନ ଡବଲ ଧଡ଼ିରେ ମାତ୍ର 4000 ଟଙ୍କା ବିଚିତ୍ରା ହ୍ୟାଣ୍ଡଲୁମ୍ ନୁ ଆପଣମାନେ ଘିନି ପାରବେ। ଦେଖୁନ୍, କେତେ ଶସ୍ତା ଅଛି, ଦେଖୁନ୍, ଶସ୍ତାରୁ ବି ଶସ୍ତା ଦାମ। ବିଶ୍ୱାସ ନାଇଁ ଲାଗେ, ଦେଖୁନ୍, ବୋଇତ ଡିଜାଇନର ବି 4000 ଟଙ୍କାରେ। ତାରପରେ ଦେଖମା, ଇଟା ହେଲା ଦେଖୁନ୍ ଆଁଚଲ, ସୂର୍ଯ୍ୟର ଆଁଚଲ। ଇଟା ତାର ବ୍ଲାଉଜ ପିସ୍ ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ ଅଛେ। ଦେଖୁନ୍, ଇଟା ବି ଦେଖୁନ୍ 2025 ର ଅପଡେଟେଡ ମଡେଲ ଦେଖୁନ୍, ପହଲା ଥର ଆଇଛେ ଇଟା। ଏଟା ତାର ବଡି ଦେଖୁନ୍, କେତେ ତାର ବର୍ଡର ବି ପାଟ ବର୍ଡର ଅଛେ। ସିଲ୍କ ବର୍ଡର ଅଛେ। ଇଟା ଆସବା 5500 ରେ ଆସବା। 5500 ଟଙ୍କାରେ ଆସିଯିବା ଦେଖୁନ୍। ତାରପରେ ଦେଖୁନ୍ ଇଟା। ଯେନ୍ଟା ବି ଦରକାର ସ୍କ୍ରିନଶଟ କରବେ ଆଉ ହ୍ୱାଟ୍ସଆପ ରେ ମେସେଜ କରବେ ବେଲେ ଆମେ ତାର ଫୁଲ ଫଟୋଟା ବି ଦେଇଦେମୁ। ପୁରା ଫଟୋଟା ବି ଆପଣଙ୍କୁ ଦିଆହେବା, ସାଙ୍ଗେ ସାଙ୍ଗେ ଦିଆହେବା। ତାଙ୍କର ରିପ୍ଲାଏ ଦେଖୁନ୍, ବହୁତ ଜଲଦି କରୁଛନ୍। ବ୍ଲାଉଜ ପିସ୍ ୱାର୍କ ଅଛେ। ଏଟା ହେଲା ତାର ଆଁଚଲଟା। ଇଟା କଲସ ଅଛେ, ଇଟା ହଂସ ଅଛେ, ଦେଖୁନ୍। କେତେ ବଢ଼ିଆ। ବହୁତ ବଢ଼ିଆ ଲାଗୁଛେ। କେତେ ବଢ଼ିଆ ଦିଶୁଛେ ଦେଖୁନ୍, ଆପଣମାନେ ଘିନି ପାରବେ, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ପଠେଇ କରି। ଇଟା ଗୁଟେ ରାମା ଗ୍ରୀନ କଲର ରେ ଆସିଛେ। ଧଡ଼ି ସପ୍ଟା ଡିଜାଇନ। ଧଡ଼ି ସପ୍ଟା ଡିଜାଇନ ଆସବା। ଇଟା ହେଲା ଦେଖୁନ୍ ଆଁଚଲ। ତାର ବ୍ଲାଉଜ ରେ ବି ହେନ୍ତା ମାନେ ବର୍ଡର ଆସବା ଇଟା। ବର୍ଡର ଆସବା ଦେଖୁନ୍, ପୁରା ବଢ଼ିଆ, ପୁରା ସେ ବ୍ଲାଉଜ ପିସ୍ ୱାର୍କ ଶାଢ଼ୀ କହିଲେ ବି ଚଲବା ଦେଖୁନ୍। ଇ ଡିଜାଇନ ମାନେ ଆପଣମାନେ ଦେଖୁନ୍ ଖୋଜୁଥିବେ କାହିଁ ନା ପାନି, ୟାନି ବହୁତ ଡିମାଣ୍ଡ ବିହା। କେତେ ସଫା ସେ ସପ୍ଟା ମାନେ ବି ବହୁତ ସଫା ସଫା ହେଇଛେ, ଧଡ଼ି ଭିତରେ ବି ସପ୍ଟା ଡିଜାଇନ ଅଛେ। ବ୍ଲାଉଜ ପିସ୍ ୱାର୍କ କହିଲେ ବି ଚଲବା ଦେଖୁନ୍। ହଁ, ଆଉ ଇଟା ଆସିଯିବା ମାତ୍ର 5000 ରେ ଆସିଯିବା। 5000 ଟଙ୍କାରେ ଦେଖୁନ୍ କେନ୍ ଲେଭେଲର ଶାଢ଼ୀ ଦେଖୁନ୍, ସପ୍ଟା ବାଲା ଶାଢ଼ୀ ଖୋଜି ଖୋଜି ଆସବେ ତାଙ୍କର ଦୁକାନ କେ। ଏଇଟା ଦେଖୁନ୍, ପିଙ୍କ କଲର ଉପରେ ଆସିଗଲା ଦେଖୁନ୍, ପଶାପାଲି ଡିଜାଇନ ଟେ। ପୁରା ୟୁନିକ୍ ଡିଜାଇନ ଦେଖୁନ୍। ଆପଣମାନେ ଘିନି ପାରବେ ତାଙ୍କର ଦୁକାନ ଦେଖୁନ୍, ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ। ବିଚିତ୍ରା ନାନୀଙ୍କର ଦୁକାନ ଯେନ୍ଟା କି ଅଛେ ସମ୍ବଲପୁର। ଇଥିରେ ବ୍ଲାଉଜ ପିସ୍ ନାଇଁ ନ। ବଡ଼ ବଜାରରେ ବ୍ଲାଉଜ ପିସ୍ ନା ଆସି ଦେଖୁନ୍। ଦେଖୁନ୍, ବଡି ସାରା ସପ୍ଟା ଆସବା। ଇଟା ଆସିଯିବା ମାତ୍ର 5500 ରେ ଆସିଯିବା। ମାତ୍ର 5500 ଟଙ୍କା ଦେଖୁନ୍, କେନ୍ ଲେଭେଲର ଶାଢ଼ୀ ଦେଖୁନ୍। ଇଟା ତାର ଆର୍ ଗୁଟେ କଲର ଅଛେ। କଲର। ଇଟା ବି ହେଇ 5500 ରେ ଆସିଯିବା। ବହୁତ ବଢ଼ିଆ ସୁନ୍ଦର ଦିଶୁଛେ 5500 ଟଙ୍କାରେ। ଇଟା ବି ତାର ଆର୍ ଗୁଟେ କଲର ଅଛେ। ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖୁନ୍, କେତେ କେତେ ଶସ୍ତା ଅଛି ତାଙ୍କର ଦୁକାନ, ଘିନି ପାରବେ ଦେଖୁନ୍। ଏଇଟା ଦେଖୁନ୍। ଆଉ ଗୁଟେ ଡବଲ ଧଡ଼ି ଦେଖୁନ୍ ଇଟା। ଡବଲ ଧଡ଼ି ଅଛେ, ମାଛ ଧଡ଼ି ଅଛେ। ଡବଲ ସପ୍ଟା ଅଛେ। ଡବଲ ସପ୍ଟା ବି ଅଛେ। ତାର ଆଁଚଲ ରେ ବି ସପ୍ଟା ଅଛେ। ଆଉ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଡବଲ ବର୍ଡର ମାଛ ବର୍ଡର ରେ ବି ଧଡ଼ି ମଝିରେ ବି ଦେଖୁନ୍ ସପ୍ଟା ଆସବା। ପୁରା ନୂଆ ନୂଆ ଡିଜାଇନ ଅଛେ ଦେଖୁନ୍, ସପ୍ଟା ଡିଜାଇନ ଆପଣମାନେ ଘିନି ପାରବେ। ତାରପରେ ଦେଖମା। ଏଇଟା ହେଲା ଦେଖୁନ୍ ଆଁଚଲ। ଆର୍ ବଡିରେ ଦେଖୁନ୍ କେତେ ବଢ଼ିଆ ଦେଖୁନ୍, ୟୁନିକ୍ ଡିଜାଇନ, ଖୁଜୁଥିବେ ଏଇ ଡିଜାଇନ ମାନେ କାହିଁ ନା ପାନ୍ ଦେଖୁନ୍। ଇଟା ଆସିଯିବା, ଧଡ଼ି କମ୍ ବି ଅଛି। ଧଡ଼ି କମ୍ ବି ହେଇଛି ଦେଖୁନ୍। ଇଟା ଆସିଯିବା 5500 ରେ ଆସିଯିବା। ଡିଜାଇନର କଲେକ୍ସନ ଦେଖୁନ୍, ମାତ୍ର 5500 ଟଙ୍କା ଦେଖୁନ୍ ଆପଣମାନେ ଏଇ କଲେକ୍ସନଟା ନେଇ ପାରବେ। ତାରପରେ ଦେଖୁନ୍ ଇଟା। ଇଟା ମିଲନ ସପ୍ଟାରେ ବକ୍ସ ପ୍ୟାଟର୍ନ ଅଛେ। ମିଲନ ସପ୍ଟାରେ ବକ୍ସ ପ୍ୟାଟର୍ନ ଅଛେ। ଇଟା ଦେଖୁନ୍, ଇଟା ହେଲା ଆଁଚଲ। ଆର ତାର ବଡି ଦେଖୁନ୍। ଇଥିରେ ବ୍ଲାଉଜ ପିସ୍ ନାଇଁ ନ, ଇଟା ଆସିଯିବା 4800 ରେ ଆସିଯିବା। 4800 ଟଙ୍କାରେ ଦେଖୁନ୍ ମାତ୍ର, ବ୍ଲାଉଜ ପିସ୍ ନାଇଁ ନ, ଲେକିନ୍ କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍। ଇଟା ଚଉଡ଼ା ବର୍ଡର, ମାଛ ବର୍ଡର ଆସବା। ଇଟା ହେଲା ଦେଖୁନ୍ ଆଁଚଲ। ଆର ବଡି ଦେଖୁନ୍, ବହୁତ ଭାଇରାଲ ଡିଜାଇନ ଆର ବହୁତ ପସନ୍ଦ କରୁଥିବା ବାଲା ଡିଜାଇନ ଇଟା। ଇଟା ଆସିଯିବା 5500 ରେ ଆସିଯିବା। ମାତ୍ର 5500 ଟଙ୍କା ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ ଆପଣମାନେ ଘିନି ପାରବେ। ଇଟା ବି ଆମେ ସବୁ ଭିଡିଓରେ ଦେଖାସୁଁ। ହଁ, ଇଟା ଆସିଯିବା। ଡବଲ ସପ୍ଟା। ଡବଲ ତଲେ ସପ୍ଟା, ଉପରେ ସପ୍ଟା। ଆର ତାର ବ୍ଲାଉଜ ପିସ୍ ରେ ବି ହେନ୍ତା ସପ୍ଟା ଆସବା। ଇଟା ଦେଖୁନ୍ ଆଁଚଲ, ଆର ବ୍ଲାଉଜ ପିସ୍ ରେ ବି ସପ୍ଟା ଆସିଯିବା। ଇଟା ଆସିଯିବା 6300 ରେ ଆସିଯିବା। ମାତ୍ର 6300 ଟଙ୍କା ଦେଖୁନ୍, କେତେ ବଢ଼ିଆ କ୍ୱାଲିଟିର ଶାଢ଼ୀ। ଏଟା ଡବଲ ଧଡ଼ିରେ ପେରେ ପେରେ ଡିଜାଇନ ଅଛି। ସବୁ ଥର ତ ଆମେ ସିଙ୍ଗଲ ଧଡ଼ି ଦେଖାସୁଁ। ଏଟା ଡବଲ ଧଡ଼ି। ଏଥର ଡବଲ ଧଡ଼ିରେ ପେରେ ପେରେ ଡିଜାଇନ ଅଛି। ଏଟା ଦେଖୁନ୍ ଆଁଚଲ। ତାର ବ୍ଲାଉଜ ପିସ୍ ବି ଡବଲ ଧଡ଼ି ଆସବା। ଆଉ ବଡି ଦେଖୁନ୍, ବ୍ଲାଉଜ ପିସ୍ ବି ଡବଲ ଧଡ଼ି ଆସିଯିବା। ଦେଖୁନ୍, ବହୁତ ବଢିଆ। କୋଣାର୍କ ଡିଜାଇନରେ ବହୁତ ବଢିଆ ଲାଗୁଛେ। ଏଇଟା ଆସିଯିବା 6500ରେ ଆସିଯିବା। 6500। ଦେଖୁନ୍, ସାଇନିଂ ଟିକେ ଦେଖୁନ୍, କେତେ ବଢିଆ ସାଇନିଂ ଅଛି, ପୁରା ବଡ ହେଭି ଶାଢ଼ୀ ବି ଦିଶୁଛି। ଦେଖୁନ୍, ରେଟ୍ ବି ଦେଖୁନ୍ ମାତ୍ର। ତାରପରେ ଦେଖୁନ୍, ଏଟା ଜଏଣ୍ଟ ସପ୍ତାର ଷ୍ଟାର୍ଟ ହେଇଗଲା, ଡବଲ ଧଡ଼ି, ଡବଲ ସପ୍ତା। କେତେ କ୍ୱାଲିଟି ଦିଶୁଛେ, କେତେ ପ୍ରିମିୟମ ଦିଶୁଛେ। ଦେଖୁନ୍, ପିନ୍ଧିଥିବେ ବେଲେ ପଚରୁଥିବେ କେନୁ ଆନଲୁ ବୋଲି ଶାଢ଼ୀଟା। ଦେଖୁନ୍, ଏଟା ହେଲା ଆଁଚଲ, ଆଉ ବଡି ଦେଖୁନ୍, ୟୁନିକ୍ ଷ୍ଟାଇଲର ସପ୍ତା କେନ୍ତା କାମ ହେଇଛେ ଦେଖୁନ୍। ଏଟା ଆସିଯିବା, ପାଖେ ପାଖେ ବି ବର୍ଡର ଅଛେ। ଆଉ ତାର ସପ୍ତା ବି ନୂଆ ଡିଜାଇନରେ ଅଛେ। ଏଟା ତ 8000 ଉପରେ ହେଇଥିବା। ନାଇଁ, ମାତ୍ର 7000ରେ ଆସିଯିବା। ମାତ୍ର? ମାତ୍ର 7000ରେ। ଡବଲ ବର୍ଡର, ଡବଲ ସପ୍ତା ଦେଖୁନ୍, ମାତ୍ର 7000। ସେଥିଲାଗି ତ କହେସି ହୋଲସେଲ ଦାମ ପୁରା ସବୁନୁ ଶସ୍ତା ତାଙ୍କର ନୁ ମିଲସି ବୋଲି। ଆପଣମାନେ ଆସୁନ୍, ତାକୁ ଯେତ୍କି ଜଲଦି ହେବା ଘିନି। ଏଟା ଡବଲ ଧଡ଼ି। ଶସ୍ତାରେ ପାଇବେ। ଏଟା ଦେଖୁନ୍, ଡବଲ ଧଡ଼ି, ଏଟା ହେଲା ଆଁଚଲ। ଏଟା ଆସିଯିବା 6000ରେ ଆସିଯିବା। ବଡି ଦେଖୁନ୍, 6000ରେ ଡବଲ ଧଡ଼ି। ଡବଲ ଧଡ଼ିରେ ବି କଲେକ୍ସନ କେତେ କେତେ ଅଛେ, ଆପଣମାନେ ଏଟା ଆଏବେ ତାଙ୍କର ଦୁକାନ ଘିନି ଘିନି ପାରବେ। ଦେଖୁନ୍, ବହୁତ କହେସନ୍ ନାଇଁ ଦେଖାବାର ଡବଲ ଧଡ଼ି ବେଲେ। ଦେଖୁନ୍, ଯେନ୍ ମାନେ ପସନ୍ଦ କରଲେ ତାଙ୍କର ଲାଗି ଏଟା। ଏଟା ବି 6000ରେ ଆସିଯିବା। 6000 ଦେଖୁନ୍। ଅରେଞ୍ଜରେ ବ୍ଲୁ। ଅପଗ୍ରେଡେଡ ଦେଖୁନ୍, କେତେ ହେଭି କାମ ହେଇଛେ, କେତେ ସଫା କାମ ଦେଇଛେ ଦେଖୁନ୍। ଏଟା ଛଅ ଧଡ଼ି ବାଲା। ଏଟା ଦେଖୁନ୍ ଆଁଚଲ। ଆଁଚଲ ବି ବହୁତ ବଢିଆ ଗର୍ଜିୟସ୍ ହେଇଛେ। ଆଉ ବଡିଟା ବି ଦେଖୁନ୍, ପୁରା ଗର୍ଜିୟସ୍ ହେଇଛେ। ଛଅଟା ଧଡ଼ିରେ ଆସି ଯାଉଛେ, କଲର କମ୍ବିନେସନ ବି ବହୁତ ବଢିଆ ଲାଗୁଛେ। ଏଟା ଆସିଯିବା 6500ରେ ଆସିଯିବା। ମାତ୍ର 6500 ଟଙ୍କାରେ ଦେଖୁନ୍ ଏଟା। ଏଟା ଦେଖୁନ୍ ବଟରଫ୍ଲାଏ ଡିଜାଇନ, ଏତ୍କି ପସନ୍ଦ କରସନ୍ ଇ ଶାଢ଼ୀ ଯେ ପହଲା ହିଁ ବୁକିଂ ହେସି। ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବଟରଫ୍ଲାଏର ଚକ୍ର ମାନେ ବନା ହେଇଛେ ଦେଖୁନ୍, ପାଖୁ ଦେଖବେ ବେଲେ ଜାନି ପକାବେ ବଟରଫ୍ଲାଏର କେନ୍ତା କାମ। କଲର ବି ମିଟୁ କଲର ଅଛେ, ବଢିଆ ଲାଗୁଛେ। ସୁନ୍ଦର ଦେଇଛେ, ଚଉଡ଼ା ଧଡ଼ିରେ ଅଛେ। ଏଟା ଆସିଯିବା 7000ରେ ଆସିଯିବା। 7000 ଟଙ୍କାରେ ଆସିଯିବା ଦେଖୁନ୍। ଏଟା ଗୁଟେ ନୂଆ ଡିଜାଇନରେ ଧଡ଼ି ଅଛେ। ଚଉଡ଼ା ଧଡ଼ିରେ ଅଛେ। ଏଟା ହେଲା ଦେଖୁନ୍ ଆଁଚଲ। ଏଟାର ବ୍ଲାଉଜ ପିସ୍ ୱାର୍କ ଅଛେ। ଏଟା ବ୍ଲାଉଜ ଏ। ବ୍ଲାଉଜ ପିସ୍ ୱାର୍କ ଆସିଯିବା ଏଟା। ରାମା ଗ୍ରୀନ କଲରରେ ଏଟା କଫି ବର୍ଡର ଆସବା, ନୂଆ ଡିଜାଇନରେ ବର୍ଡରଟା ଅଛେ। ଏଟା ଆସିଯିବା 7500ରେ ଆସିଯିବା। ମାତ୍ର 7500 ଟଙ୍କା ଦେଖୁନ୍, ଆପଣମାନେ ଘିନି ପାରବେ। ଏଟା ଗୁଟେ ଦେଖୁନ୍, ତାଙ୍କର ଭାଇରାଲ ଡିଜାଇନ ଏଟା। ଏଟା ଏଥର ରାମା ଗ୍ରୀନରେ ଆସିଛେ, ସାଇନିଂ କଲର। ଏଟା ହେଲା ଦେଖୁନ୍ ଆଁଚଲ। ଏଟା ଇ ଶାଢ଼ୀ ଆମେ ଇହା ଥରେ ଭିଡିଓ ଦେଖୁଥିଲୁ ଯେ 1 ମିଲିୟନ କି 1.5 ମିଲିୟନ ସେଟା ଭ୍ୟୁ ଯାଇଥିଲା। ଏତ୍କି ଅର୍ଡର ଇହାନି ତକ ବି ଆଉଛେ ଯେ ପୁରବାର ବି ନାଇଁ ଦେଖୁନ୍। ଏଟା ସେ ଭାଇରାଲ ଡିଜାଇନ ଆମେ କହେସୁଁ। ଆଉ ଏଟାର ପିଙ୍କ ଆସି, ରାମା ଗ୍ରୀନ ଆସି। ସବୁବେଲେ ଆମର ପାଖେ ଷ୍ଟକ୍ ଥିସି। ଏଟା ଆସିଯିବା ମାତ୍ର 6500ରେ ଆସିଯିବା। 7500। 7500 ଦେଖୁନ୍। 7500ରେ ଏଟା ଆସିଯିବା। କେତେ ବଢିଆ ଶାଢ଼ୀ ଦେଖୁନ୍, ପୁରା ବ୍ଲାଉଜ ପିସ୍ ୱାର୍କ ବି ତାର ଅଛି, ପୁରା ଡବଲ ସପ୍ତା ମାତ୍ର। ଏଟାର ୱାର୍କ ଅଛେ, ମୁଇଁ ଦେଖାବାର କେ ଭୁଲି ଯାଇଛେ। ହଁ। ଏଟା ୱାର୍କ ବି ଅଛେ। କେତେ ବଢିଆ ଦେଖୁନ୍, ହେଭି ଶାଢ଼ୀ। 7500ରେ ଆସିଯିବା। ସପ୍ତା ବି ଅଛେ, ଧଡ଼ି ବି ବଢିଆ ଅଛେ, ଡବଲ ସପ୍ତା ବି ଦେଖୁନ୍, ଫେର୍ ବ୍ଲାଉଜ ପିସ୍ ୱାର୍କ ବି ଅଛେ। ମାତ୍ର 7500ରେ ଦେଖୁନ୍, ଆଣ୍ଟିକ୍ ଡିଜାଇନ, ୟୁନିକ୍ ଡିଜାଇନ, ଖୁଜି ଖୁଜି ଆସବେ, କାହିଁ ନା ପାରେ। ଦେଖୁନ୍, ଟ୍ରିପଲ ସପ୍ତା, ଯୋଉ ଗୋଟେ ପଶାପାଲି ଡିଜାଇନ ଅଛେ, ଗୋଟେ ଚେସପଟି ସପ୍ତା ଅଛେ। ଆଁଚଲଟା ଟିକେ ଦେଖୁନ୍, କେତେ ସୁନ୍ଦର ଦିଶୁଛେ, ଏଟା ହେଲା ଆଁଚଲ। ଆର୍ ବଡିରେ ଦେଖୁନ୍, କେତେ ହେଭି କାମ ହେଇଛେ, କେନ୍ତା ମାଛର। ଇଟା ସେ ହଲ୍ଦି ରସମରେ ପିନ୍ଧବା ଲାଗି ଅର୍ଡର ମାନେ କରିଛନ୍, ଏନ୍ତାଟା ବହୁତଟେ ଆମେ ବିକି ସାରଲୁନ ବି। ଦେଖୁନ୍, ଏଟା କେତେ ସାଇନିଂ ବି ଆସୁଛେ। ଆର୍ ସଫା କାମ ଟିକେ ଦେଖୁନ୍, କେତେ ବହୁତ ସଫା ବି ହେଇଛେ, ସପ୍ତା ମାନେ ବି ବହୁତ ସଫା ସଫା ଅଛେ। ଇଟା ଆସିଯିବା ମାତ୍ର 8000ରେ ଆସିଯିବା, ଟ୍ରିପଲ ସପ୍ତା। ପୁରା ଟ୍ରିପଲ ସପ୍ତା 8000 ଟଙ୍କା, ଫେର୍ ଛଅ ଧଡ଼ି ବାଲା ଅଛେ ଦେଖୁନ୍। ଆପଣମାନେ ଘିନି ପାରବେ। ତାକର ଏଇଟା ଦେଖୁନ୍ ଡବଲ ସପ୍ତା, ମାଛ ଧଡ଼ି, ଏଇଟା ହେଲା ଦେଖୁନ୍ ଆଁଚଲ, ମୟୂର ବାଲା ଆଁଚଲ, ଆଉ ବଡିରେ ଦେଖୁନ୍ ବହୁତ ବଢିଆ। ଏଟା ବି ସାଇନିଂ ଆସବା, ଏଟା ବି ଆସିଯିବା 8000ରେ। ଏଟା ବି ଦେଖୁନ୍ 8000 ଟଙ୍କାରେ। ଏଟା ମିକି ମାଉସ ହେ। ମିକି ମାଉସ ଡିଜାଇନ ଦେଖୁନ୍, କଟନ ଉପରେ ଅଛେ ଆମେ। କଟନ ଉପରେ ଅଛେ, ପାଟ ବି ଅଛେ ଆର୍ କଟନ ବି ଅଛେ। ଯାହାକେ ଯେନ୍ଟା ପସନ୍ଦ ଲାଗବା। ଦେଖୁନ୍, ମିକି ମାଉସ ଡିଜାଇନ ବହୁତ ଭାଇରାଲ ଡିଜାଇନ, ଏଟା ହେଲା ଦେଖୁନ୍ ଆଁଚଲ। ଆର୍ ବଡି ଦେଖୁନ୍, ମିକି ମାଉସ। ଏଟାର ବ୍ଲାଉଜ ପିସ୍ ୱାର୍କ ବି ଅଛେ। ଏଟା ଆସିଯିବା 8000ରେ ଆସିଯିବା। 8000 ଟଙ୍କା ଦେଖୁନ୍, ମିକି ମାଉସ ଡିଜାଇନର ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖୁନ୍ ଏଟା ଛଅ ଧଡ଼ି ଅଛେ। ଏଟା ହେଲା ଦେଖୁନ୍ ଆଁଚଲ। ଆର୍ ବଡିରେ ଦେଖୁନ୍ କେତେ ବଢିଆ ଛଅ ଧଡ଼ି ବାଲା ଶାଢ଼ୀ। ଇତାର ବ୍ଲାଉଜ ପିସ୍ ୱାର୍କ ବି ଅଛେ। ବ୍ଲାଉଜ ପିସ୍ ୱାର୍କ ବାଲା ବି ଆସବା। ଇଟା ଆସିଯିବା 7500। 7500 ଟଙ୍କା ଦେଖୁନ୍, କେତେ ବଢିଆ ବ୍ଲାଉଜ ପିସ୍ ୱାର୍କ ଥିଲା, କେତେ ବଢିଆ କଲରଫୁଲ ଶାଢ଼ୀ। ଏକ ସେ ଏକ କଲେକ୍ସନ। ଆଉ ତ ଭିଡିଓରେ ତ ଆମେ କମ୍ ଦେଖାସୁଁ, ଆପଣମାନେ ଆଇବେ ବେଲେ ତାଙ୍କ ଦୁକାନେ ସବୁ ଦେଖିପାରବେ। ଆମେ ଖାଲି ବଛା ବଛା କଲେକ୍ସନ ଦେଖା ହେସି, ଆପଣମାନେ ଭିଜିଟ୍ କରଲେ ସବୁ କଲେକ୍ସନ ଦେଖିପାରବେ। ଏଟା ହେଲା ଆଞ୍ଚଲ, ଆଉ ବଡିରେ ଦେଖୁନ୍ କେତେ ପ୍ରିମିୟମ ଆଉ କେତେ ୟୁନିକ୍ ଲାଗୁଛେ ଦେଖୁନ୍, ପୁରା ବହୁତ ସାଇନିଂ ବି ଆସୁଛେ। ଆଉ ପୁରା ଫାଇନ୍ କ୍ୱାଲିଟି ଶାଢ଼ୀ ଯେନ୍ଟା ପୁରା। ଇଟା ଆସିଯିବା 7500ରେ ଆସିଯିବା। ଡବଲ ସପ୍ତା ଛଅ ଧଡ଼ି ଆଉ କେତେ ବଢ଼ିଆ ଶାଢ଼ୀ, ମାତ୍ର 7500। ଏଟା କିଛି ନାଇଁ ବି 9000, 10,000ର ଲେଭେଲର ଶାଢ଼ୀ ଭାଇ ଦିଛେ ଦେଖୁନ୍, ଲେକିନ୍ 7500 ଦେଖୁନ୍, ଷ୍ଟାର। ଏଟା ଗୁଟେ ନୂଆ ଡିଜାଇନରେ ସପ୍ତା ଅଛେ, ଷ୍ଟାର ସପ୍ତା। ବଡ଼ ଷ୍ଟାର ସପ୍ତା ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, କେଡ଼େ କେଡ଼େ ଷ୍ଟାର ସପ୍ତା। ଆପଣ ପାଖୁ ଦେଖିବେ ଗୁଟେ ଅଲଗା ଲାଗବା, ଦୁରିଆନ ଦେଖିବେ ଷ୍ଟାର ବାଇ ଲାଗବା ଦେଖୁନ୍। ପୁରା ଏଟା ସାଇନିଂ ବି ଆସୁଛେ। ଜବରଦସ୍ତ ସାଇନିଂ ବି ଆଉଛେ, କେତେ। ଇଟା ଆସିଯିବା 8500ରେ ଆସିଯିବା। 8500 ଟଙ୍କାରେ ଆଇବା ଦେଖୁନ୍, କେଡ଼େ ବଡ଼ ଶାଢ଼ୀ ଦେଖୁନ୍, ମାତ୍ର 8500 ଟଙ୍କାରେ। ବିହା ଲାଗି ଯେନ୍ ମାନେ ଖୋଜୁଛନ୍, ବଡ଼ ବଡ଼ ଯେନ୍ ମାନେ ବଣ୍ଡଲ ବାଟେ ଶାଢ଼ୀ ନେବାର୍ ଲାଗି ଚାହୁଁଛନ୍, ତାକର୍ ଦୁକାନକେ ଆସୁନ୍, ପୁରା ଶସ୍ତା ଶସ୍ତା ଦାମରେ ପାଇବେ। ଆଉ ଏଇଟା ହେଲା ଆଞ୍ଚଲ, ଆଉ ବଡି ଦେଖୁନ୍, ବହୁତ ବଢ଼ିଆ ବ୍ୟବସ୍ଥା କରିଦେଇଛନ୍ ସମସ୍ତଙ୍କର ଲାଗି ପୁରା। ଇଟା ସାଇନିଂ ବି ଆସୁଛେ, ଇଟା ବି ଆସିଯିବା 8500ରେ ଆସିଯିବା। 8500 ଟଙ୍କାରେ। ଆଉ ଆପଣଙ୍କୁ ନୋଟ୍ କରିଦଉନ୍, ଉପରେ ଦିଆଯାଇଥିବା ନମ୍ବରରେ କଲ୍ କରିକି ଆସୁନ୍। ଆପଣଙ୍କୁ ଯଦି କଲ୍ କରିବେ ବେଲେ ଯେନ ଥିଲେ ବି ଆପଣଙ୍କୁ ନିଜେ ଯାଇକରି ରିସିଭ୍ କରିକି ଆନବେ, କି ଆପଣଙ୍କୁ ନା ତ ରାସ୍ତା ବତେଇଦେବେ, ଏଇ ବାଟୁ ଆସୁନ୍, ଏନ୍ତେ ଆସୁନ୍ ବୋଲି। ଆଉ ତାଙ୍କର ଆଡ୍ରେସ୍ ଫେର୍ କହିଦେଉଛେ, ସମ୍ବଲପୁର, ପ୍ରପର ସମ୍ବଲପୁର, ରେମଣ୍ଡା ଭିଲେଜ, ଆମର ଚ୍ୟାନେଲର ନାଁ। ଏଟା ଦେଖୁନ୍ କଲରଫୁଲ ଆଞ୍ଚଲ, କେନ୍ତା କଲର ଭରା ହେଇଛେ ଦେଖୁନ୍। ଏଟା ଦେଖୁନ୍, ବଡିରେ ଦେଖୁନ୍। ଏଟା ଡିଜାଇନର ଆଠ ଧଡ଼ି ଏ। ଡିଜାଇନର ବାଲା ଆଠ ଧଡ଼ି ବାଲା ଶାଢ଼ୀ। ଏଟା ଆସିଯିବା ମାତ୍ର 8000ରେ ଆସିଯିବା। ମାତ୍ର 8000ରେ ଶାଢ଼ୀର କ୍ୱାଲିଟି ଦେଖୁନ୍। ତାରପରେ ଦେଖୁନ୍ ହେଭି କଲେକ୍ସନ, ତାଜମହଲର ଏଟା, ଆଗ୍ରା କା ତାଜମହଲ। ଦେଖୁନ୍ ଆଞ୍ଚଲ ଆଉ ବଡିରେ ଦେଖୁନ୍, ଏଟା ତ 10-11 ହଜାର ଦେବା ଯେନ୍ କାମ। ନାଇଁ, ମାତ୍ର 8500ରେ ଆସିଯିବା। 8500ରେ ଦେଖୁନ୍, ତାଜମହଲ ଡିଜାଇନ, କେନ୍ କଲରର ଶାଢ଼ୀ ଦେଖୁନ୍, ପାଟକେ ବି ହରେଇ ଦେବା ଯେନ୍ ସାଇନିଂଟା ଆଉଛେ ଯେ। ପୁରା ହୋଲସେଲରୁ ବି ଶସ୍ତା ଦାମ ସମ୍ବଲପୁରୀ ଶାଢ଼ୀ। କିଏ କହେଲେ ବିଶ୍ୱାସ ନାଇଁ କରନ୍, ଆପଣ ଯେନ୍ ରେଟ୍ରେ ଦେଖଉଛନ୍, ଦଉଛନ୍ କି ନାଇଁ ବସନ୍, ଆପଣ ଖାଲି ଥରେ ଆସିକି ଦେଖୁନ୍, ତାରପରେ ଜାନି ପକାବେ। ଏଟା ହେଲା ଦେଖୁନ୍ ଆଞ୍ଚଲ, ଆଉ ବଡିରେ ଦେଖୁନ୍। ଏଟା ମିଲନ ସପ୍ତା ଉପରେ ଟ୍ରିପଲ ସପ୍ତା ଅଛେ ନୂଆ ଡିଜାଇନର। ଏଟା ବକ୍ସ ପ୍ୟାଟର୍ନ ବି ଅଛେ, ବହୁତ ବଢ଼ିଆ କଲର କମ୍ବିନେସନ ଲାଗୁଛେ। ଯାହା ଶାଢ଼ୀ ଦେଖିବେ ସବସେ ହେଭି କାମ ଇ ଶାଢ଼ୀ ରହି। ଏଟା ଆସିଯିବା 11,000ରେ ଆସିଯିବା। ଜଣା ପଡ଼ି ଯାଉଛି, ପୁରା ହେଭିରୁ ହେଭି ଶାଢ଼ୀ ଦେଖିଲେ ହିଁ ଜଣା ଯାଉଛି। ଆଉ ଆମେ ଇହାଦେ ଟିକେ ପାଟଲି ଦେଖମା, ପାଟଲି ପାଟ। ପାଟଲି ପାଟ ତାକର ଏତ୍କି ଡିମାଣ୍ଡ ହଉଛେ, ପୁରେ ନାଇଁ ପାରବାର। ପାଟଲି ଯେତ୍କି ହପ୍ତା ଦେଖାଲେ ବି ପୁରବାର ନାଇଁ। ପାଟଲି ପାଟ ବି କେତେଟା କଲେକ୍ସନ ଦେଖିଦେମା। ଦେଖମା, ଏହାନି ପାଟଲି ଡିଜାଇନ କେତ୍କି ରେ ତାକର ଡିମାଣ୍ଡ ହଉଛେ, ପୁରେ ନାଇଁ ପାରବା। ଦେଖୁନ୍, ପାଟ ଶାଢ଼ୀ ମାତ୍ର କେତେ କହିଲେ କି ଏଟା? ଏଟା ମାତ୍ର 4000ରେ ଆସବା। 4000 ଟଙ୍କାରେ ଦେଖୁନ୍ ପାଟ ଶାଢ଼ୀ। ଏଟା ପାଟଲି ରହେସି, ଖାଲି କୁଞ୍ଚରେ ଗୁଟେ ଡିଜାଇନ ରହେସି, ଆଉ ବଡିରେ ବି ଗୁଟେ ଡିଜାଇନ ରହେସି, ସେଥିଲାଗି ପାଟଲି ପାଟ କହେସନ୍। ଏଟା ହେଲା ଆଞ୍ଚଲ। ଏଟା ଇ ପ୍ଲେନଟା କୁଞ୍ଚରେ ଆସବା। ହଁ। ଆଉ ଏଟା ବର୍ଡରରେ ଆସବା। ବର୍ଡରରେ ଆସବା। ଦେଖୁନ୍, ମାତ୍ର 4000 ଟଙ୍କାରେ ଦେଖୁନ୍ ପାଟ ଶାଢ଼ୀ। ଯେନ୍ଟା ନେଲେ 4000। ଯେନ୍ଟା ନେଲେ 4000। 4000 ଟଙ୍କା ଦେଖୁନ୍। ଆପଣ ସ୍କ୍ରିନଶଟ କରୁନ୍ ଆର୍ ଟିକ୍ ମାରିକି ପଠଉଛେ, ତାଙ୍କୁ ଜାନବାର୍ ସୁବିଧା ହେବା। ଦେଖୁନ୍ ଆଞ୍ଚଲ ଆର୍ ବଡି ଦେଖୁନ୍, ମାତ୍ର 4000 ଟଙ୍କାରେ ଦେଖୁନ୍ ପାଟ ଶାଢ଼ୀ। ପାଟଲି ଡିଜାଇନ। ଆଉ ଯେନ୍ ମାନେ ଏଟା ଅର୍ଡର କରବାର୍ ଲାଗି ଚାହୁଁଛନ୍, ଏଟାର ପୁରା ଫଟୋ ମାଗଲେ ବି ଆପଣଙ୍କୁ ଦିଆ ହେବା। ଏଟା ହେଲା ଆଞ୍ଚଲ। ଆର୍ ବଡିରେ ଦେଖୁନ୍, ଏଟା ବି ଦେଖୁନ୍, ପାଟଲି ଡିଜାଇନ ବହୁତ ଜବରଦସ୍ତ ଦିଶୁଛେ। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ବି ବହୁତ ହେଭି ହେଇଛେ। ହେଭି କାମ, ବାନ୍ଧ କାମ, ମାତ୍ର 4000 ଟଙ୍କାରେ ଦେଖୁନ୍ ପାଟ ଶାଢ଼ୀ। ବହୁତ ବଢ଼ିଆ ଜବରଦସ୍ତ ଦିଶୁଛେ। ଏଟା ଅଛି। ବ୍ଲାଉଜ ପିସ୍ ବି ଆସବା। ତାରପରେ ଦେଖମା। ଏଟା ବି ଦେଖୁନ୍। ଏଟା ମିକ୍ସ ପାଟଲି ପାଟରେ ସବୁ ଏଟା? ହଁ। ଏଟା ହେଲା ଆଞ୍ଚଲ। ଆର୍ ବଡି ଦେଖୁନ୍, ଯେନ୍ଟା ପସନ୍ଦ ଲାଗୁଛେ ସ୍କ୍ରିନଶଟ କରି ପଠାବେ, ଆପଣଙ୍କୁ ପୁରା ଫଟୋ ଦେଇକରି ଆପଣ ଅର୍ଡର କରିପାରିବେ। ଦେଖୁନ୍, ମାତ୍ର 4500 ଟଙ୍କା। ଖୁଜଲେ ବି ଏତ୍କି ରେଟ୍। ଚଉଡ଼ା ବର୍ଡରରେ ବି ଆସିଯିବା। ଚଉଡ଼ା ବର୍ଡରରେ ବି ଦେଖୁନ୍, 4000 ଟଙ୍କା। ଏଟା ଗୋଟେ ଅଲଗ ଷ୍ଟାଇଲର ବର୍ଡର ଅଛି। ଏଟା ହେଲା ଦେଖୁନ୍ ଆଞ୍ଚଲ। ଆର୍ ବଡି ଦେଖୁନ୍, ମାତ୍ର 4000 ଟଙ୍କା। କଲେକ୍ସନ ଆଉ ବି ବହୁତ ସାରା ଅଛେ, ଲେକିନ୍ ଆମେ ଭିଡିଓରେ ଲମ୍ବା ହେଇଯିବା ବୋଲି ଲିମିଟେଡ୍ କଲେକ୍ସନ ଦେଖେଇଛୁ। ଆପଣମାନେ ତାଙ୍କର ଦୁକାନକେ ଯେତ୍କି ଜଲ୍ଦି ହେବା ଆଇବେ ବେଲେ ସବୁ ଷ୍ଟକ୍ ମାନେ ପାଇପାରବେ। ବେପାରୀ ମାନେ ବି ଆସିକରି ଭିଡିଓ ଦେଖିକି ନେଇ ଯାଉଛନ୍, ସେଥିର୍ଲାଗି ବୋଲି ଆପଣମାନେ ବେପାରୀ ମାନେ ବି ଯେନ୍ ମାନେ ଆସୁଛନ୍, ତାକର୍ ଲାଗି ବି ମୋଷ୍ଟ ୱେଲକମ୍ ହେ। ଆପଣମାନେ ଆସିକି ଶସ୍ତା ଦାମରେ ଘିନିକି ନେଇକରି ବିକି ବି ପାରବେ। ଏଇଟା ଗୋଟେ ଦେଖୁନ୍, ପୁରା ସେ ସୁନା ଶାଢ଼ୀ ବୋଲବେ। ଦେଖୁନ୍, ଯେନ୍ ପୁରା ବୁନା ହେଇଛି। ପାଟ ଯେନ୍ତା ଚମକୁଛେ, ତାର ବଡି ବି ହେନ୍ତା ଚମକୁଛେ। ବଡି ବି ହେନ୍ତା ଚମକୁଛେ। ଦେଖୁନ୍, ଏଇଟା ହେଲା ଆଞ୍ଚଲ, ମାତ୍ର 4000। ମାତ୍ର 4000ରେ ଆସବା। ମିକ୍ସ ପାଟର ପାଟଲି ଡିଜାଇନ। ଏଟା ଦେଖୁଛା ବିଚିତ୍ରା ନାନୀଙ୍କର ଦୁକାନରୁ, ଯେନ୍ଟା କି ସମ୍ବଲପୁର ବଡ଼ ବଜାର। ଆପଣମାନେ ସମଲେଇ ମନ୍ଦିରକେ ଆସଲେ କଲ୍ କରବେ କି ଯେନ୍ସି ନୁ ସମ୍ବଲପୁର। ଏଟା ପୁରା ପାଟ, ଏଟା ପାଟଲି ଅଛେ। ଏଟା ପାଟଲି ବାଲା ଏଟା। ଏଟା ହେଲା ଦେଖୁନ୍ ଆଁଚଲ। ଆଉ ତାର ବଡି ଦେଖୁନ୍, ପାଟଲି ଡିଜାଇନର ପାଟ ଶାଢ଼ୀ। ଇଟା ମିକ୍ସ ପାଟରେ ଅଛେ। ଏଟା ମିକ୍ସ ପାଟ, ତାରପରେ ଡବଲ ବର୍ଡର। ଏଟା ପୁରା ବଡି ସାରା ଗୁଟେ ଡିଜାଇନ ଯେନ୍ଟା ତାର ମାନେ ଅରିଜିନାଲ ତାର। ମିକ୍ସ ପାଟ ବି ବହୁତ ସାରା ଅଛେ। ଏଟା ଆଁଚଲ, ମିକ୍ସ ପାଟ ମାନେ ଦେଖୁନ୍ କେତେ ବଢିଆ ଡବଲ ଧଡ଼ିରେ ଅଛେ। ଇଟା ପରଭା ଡିଜାଇନରେ ଅଛେ, ଡବଲ ଧଡ଼ି। ଇଟା ଆସିଯିବା 9000ରେ ଆସିଯିବା। 9000 ଟଙ୍କାରେ ଆସିବା, ଜଣା ପଡି ଯାଉଛି ପୁରା ଅରିଜିନାଲ ବାଇ ଦେଇଛେ, ପୁରା ସାଇନିଂ ଯେନ୍ତା ହଉଛି, ଲେକିନ୍ ମିକ୍ସ ସାଇଡ୍। ଇଟା ପିଓର ପାଟ ଟିକେ ଆମେ ଦେଖମା। କେତେଟା କଲେକ୍ସନ ପିଓରର ବି ଦେଖମା। ଖାଲି ଆଇଡିଆ ଦିଆ ହଉଛି, ଯେନ୍ଟା ଆପଣ ମାନେ ଆଇବେ ବେଲେ। ଇଟା ମିକ୍ସ ପାଟ ହେ ଇଟା। ଦେଖୁନ୍, ଇଟା ହେଲା ଆଁଚଲ। ଇଟା ଆସିଯିବା 7500ରେ ଆସିଯିବା। 7500 ଟଙ୍କାରେ ଆସିଯିବା। ଆଉ ଟିକେ ଆମେ ପିଓର ପାଟ ଦେଖମା। ଟେରାକୋଟାର ଚକ ମାନେ ଅଛି ଦେଖୁନ୍, ଇଟା ହେଲା ଦେଖୁନ୍ ଆଁଚଲ। ଆଁଚଲରେ ବି ବଢ଼େଟେ ମୟୂର ଅଛେ। ଆଉ ବଡି ଦେଖୁନ୍। ଇଟା ଆସିଯିବା 15,500। 15,500 ଟଙ୍କାରେ ଆପଣମାନେ ଘିନି ପାରବେ। ଇଟା ଧଡ଼ି ସପ୍ତା ଅଛେ। ଏଟା ଦେଖୁନ୍ ଆଁଚଲ। ତାର ବ୍ଲାଉଜ ପିସ୍‌ରେ ବି ହେନ୍ତା ସପ୍ତା ଆସବା। ଆର୍ ବଡି ଦେଖୁନ୍, କେତେ ହେଭି ୱାର୍କ ଅଛି ଦେଖୁନ୍। ପ୍ରିମିୟମ କ୍ୱାଲିଟିର ପାଟ ଶାଢ଼ୀ ଦେଖୁନ୍, ଚଢ଼େଇ ଶାଢ଼ୀ ଦେଖୁନ୍, କେତେ ବଢ଼ିଆ ଟେରାକୋଟାର ଚଢ଼େଇ ମାନେ କରାହେଇଛେ। ଇଟା ଆସିଯିବା 17,500। ଜଣା ଯାଉଛେ ଲେଭେଲ ଦେଖୁନ୍, ଇନ୍ତା ଶାଢ଼ୀ ମାନେ ଖୋଜିଥିବେ କାହିଁ ନା ଆପଣ। ତାଙ୍କର ବଛା ବଛା କଲେକ୍ସନ ରଖସନ୍, ବହୁତ ପୁରୁଣା ତାଙ୍କର ଏକ୍ସପିରିଏନ୍ସ ଅଛି, ଆପଣ ମାନେ ତାଙ୍କର ନୁ ନେଇ ପାରବେ। ଆର୍ ଏନ୍ସି ଶାଢ଼ୀ ଦେଖବେ, ଦେଖବେ ପସନ୍ଦ ଲାଗବା, ପୁରା ଇଏ ଖାସ୍ ଶାଢ଼ୀ ମାନେ। ଏଟା ହେଲା ଆଁଚଲ। ଇଟା କୋଣାର୍କ ଡିଜାଇନରେ ଅଛେ। ଆଉ ବଡି ଦେଖୁନ୍, କୋଣାର୍କ ଡିଜାଇନରେ ଅଛେ। ଇଟା ଆସିଯିବା 16,500। 16,500 ଟଙ୍କାରେ ଆପଣମାନେ ଦେଖୁନ୍, ଏଟା ଘିନି ପାରବେ। ଏଟା ପୁରା ଫଟୋ ଦିଆହେବା, ଯେନ୍ ମାନେ ଅନଲାଇନ୍ ମଗଉଛନ୍, ଆପଣମାନଙ୍କୁ ଖାଲି ଭିଡ଼ିଓରେ ଜଲ୍ଦି ଜଲ୍ଦି ଦେଖା ହେଇଛି, କେନ ଆପଣମାନେ ପୁରା ଫଟୋ ମାଗବେ ବେଲେ ଆପଣଙ୍କୁ ଦିଆହେବା, ଅର୍ଡର ଯେନ୍ ମାନେ କରବାର୍ ଲାଗି ଚାହୁଁଛନ୍। ଏଟା ହେଲା ଦେଖୁନ୍ ଆଁଚଲ। ଇଟା ଲାଇଟ୍ କଲରରେ ବାଇଗନୀ କଲର କମ୍ବିନେସନ ଅଛେ। ଆଉ ବଡିରେ ଦେଖୁନ୍, ଲାଇଟ୍। ଇଟା ବି କୋଣାର୍କ ଡିଜାଇନ ଅଛେ। ଇଟା ଆସିଯିବା 16,500। 16,500 ଟଙ୍କା। ଇଟା ପିଓର ପାଟ ମାନେ। ଏଟା ପିଓର ପାଟ ଏ ସବୁ। ଏଟା ବି ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ଇଟା ଟେରାକୋଟାରେ ଅଛେ, ରାମା ଗ୍ରୀନ। ଇଟା ଆସିଯିବା 13,500। 13,500 ଟଙ୍କା ଦେଖୁନ୍। ଇଟା ହାଫ୍ ବିଚିତ୍ରାପୁରୀ ଅଛେ। ନୂଆ ଡିଜାଇନରେ। ବହୁତ ବଢ଼ିଆ ଦିଶୁଛି ଦେଖୁନ୍, ହାଫ୍ ବିଚିତ୍ରାପୁରୀ। ଇଟା ହେଲା ଆଁଚଲ। ଆଉ ବଡିଟା ଦେଖୁନ୍। ଇଟା ଆସିଯିବା 14,500। 14,500, ଏଟା ହେଲା ପାଟର କଲେକ୍ସନ। ଆମେ ଇହାଦେ ଟିକେ ବେଙ୍ଗଲୋରୀ ଟିସୁ ଦେଖମା। ବେଙ୍ଗଲୋରୀ ଟିସୁ। ହଁ। ଯେନ୍ଟା ପବ୍ଲିକ ଡିମାଣ୍ଡ। ଇଟା ବି ବହୁତ ଚାଲିଛେ ଇହାଦେ ବିହାଘରିଆ ଲାଗି। ଆମେ ଟିକେ ଖୋଲିକରି ଦେଖେଇଦେମା। ହଁ। ଏଟା ବଢ଼ିଆ ଷ୍ଟୋନର ୱାର୍କ ହେଇଛି ଦେଖୁନ୍। ଷ୍ଟୋନ ମାନେ ବି ଅଛେ। ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ବେଙ୍ଗଲୋରୀ ଟିସୁ। ଏଟାର ଦାମଟା କାଣା ରହେବା? ଇଟାର ଦାମ ହଉଛେ 1800। ମାତ୍ର? ମାତ୍ର 1800। 1800 ଟଙ୍କାରେ ଦେଖୁନ୍, ବେଙ୍ଗଲୋରୀ ଟିସୁର କେନ୍ତା ଡିଜାଇନ ଦେଖୁନ୍। ଇଟା ବି ଗୁଟେ ଆସବା 1800। 1800, ଷ୍ଟୋନ ଗୁଟେ ଗୁଟେ କାମ ଫେର୍ ହେଇଛେ। ବେଙ୍ଗଲୋରୀ ଟିସୁ, ଟିସୁ ତ ଚମକୁଛେ, ଷ୍ଟୋନ ଲାଗି ଆଉ ଚମକୁଛେ। ଇଟା ବି ଆସବା 1800। ଏ ଦେଖୁନ୍, 1800 ଟଙ୍କାରେ ଆସିଯିବା। ଯେନ୍ଟା ବି ଭଲ୍ ଲାଗବା, ଟିକ୍ ଚିହ୍ନା ମାରିକିରି ପଠାଲେ ଆମେ ଫୁଲ୍ ଫଟୋଟା ଦେଇଦେମୁ। ଫୁଲ୍ ଫଟୋଟା ଦିଆହେବା। ଆମେ ଦେଖୁନ୍ କେତେ ବକ୍ସ ଅଛେ, କେନ୍ତା ସବୁ ଖୋଲବେ ବୋଲି ଆପଣଙ୍କୁ ଖାଲି ଟିକେ ଟିକେ ଦେଖା ହଉଛେ। ଆପଣମାନେ ଆଇବେ ବେଲେ ସବୁ କଲେକ୍ସନ। ଇଟା ବି ଆସବା 1800। ମାତ୍ର 1800 ଟଙ୍କା। ଯେନ୍ଟା ନେବେ 1800 ଟଙ୍କା। ବେଙ୍ଗଲୋରୀ ଟିସୁ। ଇଟା କୋଣାର୍କ ଡିଜାଇନରେ ଆସବା। ଗଲା ହପ୍ତା ଭିଡ଼ିଓରେ ତ ଏତ୍କି ଡିମାଣ୍ଡ ହେଇଥିଲା ଯେ ପୁରା କମେଣ୍ଟ ସାରା ପଚରେଇଛନ୍। କୋଣାର୍କ ମନ୍ଦିର ଡିଜାଇନରେ ଅଛେ ଦେଖୁନ୍, ପିଓର ପାଟ ଯେନ୍ତା ଅଛି, ଏନ୍ତା ଡିଜାଇନରେ ଅଛେ। ଇଟା ହେଲା ଦେଖୁନ୍ ଆଁଚଲ। ଆଉ ବଡିରେ ଦେଖୁନ୍। ଇଟା 2000ରେ ଆସବା। 2000 ଟଙ୍କାରେ ଆସିଯିବା। ଇଟା ନବକୋଠିରେ ଆସବା। ନବକୋଠିରେ ଆସବା ଏଟା ଦେଖୁନ୍। ଆଉ ବି କୋଣାର୍କରେ ବି ସବୁ କଲର ମାନେ ବି ଅଛେ, ଇ ନବକୋଠିରେ ବି ସବୁ କଲର ଅଛେ। ଆମେ ଗୁଟେ ଗୁଟେ ଦେଖେଇ ଦଉଛୁ ଖାଲି। ଦେଖେଇ ଦଉଛୁ ଖାଲି, ଆପଣମାନେ ଆଇବେ ବେଲେ ନେଇ ପାରବେ। ଦେଖୁନ୍, ମାତ୍ର 2000 ଟଙ୍କାରେ ଦେଖୁନ୍ ବେଙ୍ଗଲୋରୀ ଟିସୁ, ପୁରା ସମ୍ବଲପୁରୀ ଫୁଲ୍ ଟିସୁ ଲେଖା ଦିଶୁଛେ, ଲେକିନ୍ ଇଟା ମାତ୍ର 2000 ଟଙ୍କାରେ ଦେଖୁନ୍ ବାଗି ଦିଶୁଥିବା ଶାଢ଼ୀ ଆପଣମାନେ ଘିନି ପାରବେ। ଇଟା ଅନଲାଇନ୍ ଅଫଲାଇନ୍ ଦୁଇ ମାଧ୍ୟମରେ ଘିନି ପାରବେ। ଆଉ ବି ଶାଢ଼ୀ କଲେକ୍ସନ ଅଛେ, ଲେକିନ୍ ଆମେ ସବୁ କଲେକ୍ସନ ନାଇଁ ଦେଖି, ଆପଣମାନେ ତାଙ୍କର ଦୁକାନକେ ଆସିକି ନେବାର ପଡ଼ବା। ଆଉ ଇଆଡ଼େ ବି ଦେଖୁନ୍, ଏଟା ବିହାଘରିଆ ଲାଗି ଦେଖୁନ୍, ବଣ୍ଡଲ ବଣ୍ଡଲ ବାଟେ କଲେକ୍ସନ ଅଛେ, ସବୁ କଲେକ୍ସନ ଆପଣମାନେ 500, 700, 1000, 1200, 1500, 1400, 1800, 2000, ସବୁ କଲେକ୍ସନ ମାନେ ଅଛେ ଆମର। ସବୁ କଲେକ୍ସନ ଅଛେ, ଆପଣମାନେ ଯେତ୍କି ଜଲଦି ହେବା ଆପଣମାନେ ଭିଜିଟ କରୁନ୍। ଯଥା ଗାମଛା ଧୁତି ବି ଆସବା। ଯଥା ଗାମଛା ଧୁତି ବି ସବୁ ଆସିଯିବା। ଭିଡିଓଟା ଲମ୍ବା ନାଇଁ କରୁ ବୋଲି ଆମେ ଲିମିଟେଡ କଲେକ୍ସନ ଦେଖେଇଛୁ, ସେଥିଲାଗି ବୋଲି ଆପଣମାନେ ଇଟା ଆସିକି ତାଙ୍କ ଦୁକାନକେ ନଉନ୍। ଆର୍ ଯେନ୍ ମାନେ ବି ଇ ଶାଢ଼ୀ ମାନେ ପସନ୍ଦ ଲାଗଲା, ଅନଲାଇନ ଯଦି ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବର ସ୍କ୍ରିନଶଟଟା ପଠେଇକରି ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣଙ୍କର ଶାଢ଼ୀଟା ପହଞ୍ଚିଯିବା। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫିର୍ ମିଲବା ନେକ୍ସଟ ଭିଡିଓ। ଜୟ ମା। ଜୁହାର।